କେଁ ବଏଲ, କେ ଗାଁ କାଲୀ ପୂଜା ନାଇଁ ଦେଖବାର୍? ତାହେଲେ ତ ଚାଲ, ଆଏଜ୍ ଆମେ ଦେଖିଯିମା। ଆଏଜ୍ ପୁରା ଫୁଲ୍ ବୁଲାବୁଲି ବାଲା ଭ୍ଲଗ୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ଜୁହାର, ଜୟ ମା ସମଲେଇ। ମୁଇଁ ଝିଲି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍, ଆମର ଭ୍ଲଗ୍ ଭିଡିଓ, ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍ ଭିଡିଓକେ। ତ ଆମେ ବାହାରି ସାରିଛୁଁ, ଇଟା ରାତିର୍ 9 ବଜେ, 9, 8:30 ହେନ୍ତା ଟାଇମ୍ ହେଇଥିଲା। ମୀନା ବଜାର ବୁଲବାର୍ ଲାଗି। କାଲୀ ପୂଜା ହଉଛେ, କାଲୀ ମାର ବି ଦର୍ଶନ କରିଯିମା। ତ ଦେଖ ଫିର୍ କେତନି କେତେ ଭିଡ଼ ଭାଡ଼ ଅଛେ, ଆରୁ ଭିଡ଼ ଭାଡ଼ ଏବେ ତ କିଛି ନାଇଁ ହେବାର୍, ତ ଲୋକ୍ ଖା ପିଆ କଲେ ତ ଆସବେ। ଆମେ ସିନା ନାଇଁ ଖାଇ କରି ଆଇଛୁଁ, ଇନ ବଜାରେ ଭେଲ୍ କାଁ କାଣା ମିଲବା ହେଲେ ଦୁଇ ଚାରିଟା ଖାଇଦେମା ବୋଲିକରି। ତ ଯେନ୍ତା ଆମେ କିନି ଆଇଛୁଁ, ସେନ୍ତା ନଜର ପହଲା ପଡ଼ଲା ହାତ ଘଣ୍ଟା ଉପରେ। ଆରୁ ଇଟା ମୋର୍ ଆୟୁକେ ଆର୍ ମୋର୍ ଅଂଶୀକେ ଦୁଇ ଜଣକେ ଦରକାର ଥିଲା, ଲେକିନ୍ ଏତ୍କି ରେଟ୍ ବୋଲିକରି କହୁଥିଲେ ଯେ ଆର୍ ଦୁଇ ଚାର୍ ଜାଗା ଦେଖି ପକାମା ବେନୁ। ସବୁ ଜାଗାକେ ଟିକେ ବୁଲଲେ ତ ଫିର୍ ଭଲ୍ ଲାଗ୍ବା। ଇଆଡ଼କେ କିନି ଆକାଶ ଦୁଇଲ୍ ଗୁଟେ ଜେଡ଼େଟା ଥିଲା ଯେ ଦେଖିକରି ସର୍ଗନା ଶୁଖିଯିବାକେ ବେଲ୍ ନାଇଁ ନା। ଆପଣମାନେ ବି ଦେଖିବେ କାଏଁ? ଚାଲ ଫିର୍ ମୁଇଁ ବି ଦେଖଉଛେଁ। ଘାଏ ତ ଦେଖିକରି ମୁଇଁ ବେହୋସି ହେଇଯାଇଥିନି। ମାନେ ଏନ୍ତା ଏତେ ବଡ଼୍ ଦୁଏଲ୍ କିଏ ବସ୍ସି ରେ ବୁଆ? ମତେ ତ ହାର୍ଟ ଫେଲ୍ ହେଇଯିବା। ମୁଇଁ ତ କେବେ ବି ନାଇଁ ବସେଁ। ମୁଇଁ ଇଟା ତ ଇଟା ବ୍ରେକ୍ ଡ୍ୟାନ୍ସ ବି କେବେ ଲାଷ୍ଟ ବସିଥିନି, ମୋର୍ ସୋର୍ ବି ନାଇଁ ନା, ହେତ୍କି ଦିନର୍ କଥା ଏ। ତ ଇଟା କିନି ଆକାଶ ଦୁଏଲ୍ ମାନେ କାହାକେ କାହାକେ ବସବାକେ ଭଲ୍ ଲାଗ୍ସି କହବ? ମୁଇଁ ତ ଇଥି ହେଲେ ବି ମୋର୍ ମୁଡ଼୍ କିନ୍ଦ୍ରି ଯିବା। ମୁଇଁ ପୁରା ଦୁଲି ଗୁଟେ ଝୁଲଲେ ମୋର୍ ମୁଡ଼୍ କିନ୍ଦ୍ରି ଯାଏସି। ଆର୍ କେଁ ଦେଖଲେ ଆରୁ ଛାଡ଼ଲି ବୋଲଛେ, ମତେ ପୁରା କେନ୍ତା କେନ୍ତା ଉପର୍ ଉପର୍ ବାତି ବାତି ପୁରା ଏନ୍ତା ଗୁଟେ ଲାଗଲା ଯେ କିନି। ଚାଲ ଫିର୍ ବୁଆ ବୁଲମା ବେନୁ। ଆର୍ ତାପରେ ଆମେ ପଲେଇ ଆସ୍ନୁ ଯେନ୍ ଆଡ଼େ କି ସେ 100 ଟଙ୍କିଆ ବେଗ୍ ନାଇଁ ମିଲସି କେଁ, ହେ ଆଡ଼କେ। ତ ଇନ କିନି ଆସ୍ନୁ ଚଷମା ଘିନବାର୍ ଲାଗି। ଆର୍ ଚଷମା କିନି ଆମର୍ ଲାଗି ବୋଲଛ କେଁ, ଦେବ୍ ଲାଗି। ଆର୍ ଇଟା ଦେଖ କେନ୍ତା କ୍ୟୁଟ୍ ଦିଶୁଛେ ନି। ଇଟା ସବୁ ଟୁକେଲ୍ ମାନଙ୍କର୍, ପିଲା ମାନଙ୍କର୍ ଘାଏ ବତା ବତ। ମୁଇଁ କହିଲି ଟୁକେଲ୍ ମାନଙ୍କର୍ଟା ବୋଲିକରି ଯେ ସେ ଲୋକଟା କହୁଥିଲେ ଯେ ଇଟା ପିଲାମାନେ ବି ଲଗାସନ୍ ବୋଲିକରି। ମତେ ତ ନାଇଁ ଲାଗବା ଇଟା ପିଲାମାନେ ଲଗାସନ୍ ବୋଲିକରି, ଇଟା ତ ଟୁକେଲ୍ ଲୋକର୍ ବାଗି ଦିଶୁଛେ। କ୍ୟୁଟ୍ ଜିନିଷ୍ ସବୁ ଟୁକେଲ୍ ମାନଙ୍କର୍ ଲାଗି ହିଁ ଥିସି। ଖାଲି ପିଲାମାନଙ୍କର୍ ଲାଗି କିନି ନାଁ ଗୁଟେ ଥିସି, ସେଟା ବି ପତା ନାଇଁ କେନ୍ତା ନାଁ ମାନେ ଥିସି ଯେ ବୁଆ। ତ ଇନ କିନି ଚଷମା ଗୁଟେ ଦେଖୁଥିଲୁ, ସେ ଚଷମା ବି କିନି ମୋର୍ ପସନ୍ଦର ହେଲେ ତ। ଇଆଡ଼କେ କିନି କପ୍ ପ୍ଲେଟ୍ ମାନେ ଯେନ୍ତା ଥିଲା ଯେ କିନି, ଖାଲି ଆମେ ଘରକେ ନେଇକରି ସଜେଇ କରି କାଏଁ ରଖମୁ ହେଲେ ବୋଲିକରି କିନି ଆମେ ନାଇଁ ଘିନଲୁ ବଲ ତ। ଇନ କିନି ଚଷମା ଦେଖୁଥିଲୁ, ମୁଇଁ କିନି ଇନ ପସନ୍ଦ ଆସିଥିଲା ଇଟା କିନି ସେ ମୋର୍ ମିତର ତାଙ୍କର୍ ଝିଅ ବଡ଼ଟା, ଆର୍ ଆମେ କିନି ଭାବୁଛୁ ଫଟୋ ହଉଛି ବୋଲିକରି, ଲେକିନ୍ ହଉଥିଲା ଭିଡିଓ। ତାପରେ କିନି ଇନ ଫଟୋ ଗୁଟେ କ୍ଲିକ୍ କନୁ। ତାରପରେ କିନି ଇନ ଚଷମା କେନ୍ତା ଲାଗୁଛି, ଇ ଚଷମାଟା ମତେ ଭଲ୍ ଲାଗୁଥିଲା, ଲେକିନ୍ ଦେବକେ ଆମର୍ ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି ମୁଇଁ ନାଇଁ ଆନି। ମୋର୍ ଲାଗି ଥୋଡ଼ି ଘିନୁଛେ କେଁ, ଖାଲି ମୁଇଁ ଟିକେ ଟିକେ ଭିଡିଓ ବନାମି ବୋ, ବାକି କିନି ଇଟା ଦେବ୍ ହିଁ ଲଗାବେ। ଆରୁ ଇନ କିନି ଇଟା ଦେଖୁଥିଲୁ, ଇଟା ସାନ୍ ଝିଅ ଦୁଇଟା ସୁନ୍ଦରୀ ସୁନ୍ଦରୀ ଦିଶସନ୍ ନି। ତ ତାପରେ କିନି ଇନ ଦେବ୍ କିନି ଆମର୍ ଯାହାକେ ଯେନ୍ଟା ପସନ୍ଦ କିନି, ମାନେ ତାକର୍ ଯେନ୍ଟା ପସନ୍ଦ ସେମାନେ ହିଁ ଘିନବେ। ତ ମୁଇଁ କହିଲି ଇଟା ଭଲ୍ ଲାଗୁଛି, ଇଟା ଧର ବୋଲିକରି। ଯେହେତୁ ବାହାରକେ କେବେ ଗଲେ କିନି କାଠ ଚଷମା ଗୁଟେ ଏଡ଼େ ବଡ଼ ବଡ଼ଟା ଲଗେଇ କରି ଯାଏସନ୍ ଯେ ବିଲକୁଲ ବି ମତେ ଭଲ୍ ନାଇଁ ଲାଗେ। ତ ଇଟା ଭଲ୍ ଲାଗୁଛି, ଇଟା ଧର ବୋଲିକରି କହିଲୁ। ତାପରେ ଆମେ ଫେର୍ ବାହାରି ଗନୁ ବୁଲବାର୍ ଲାଗି। ଇନ କିନି ମୋର୍ ନଜର ପଡ଼ଲା, ଦେଖ କେତେ ସୁନ୍ଦର ଦିଶୁଛେ ନି। ମତେ ମୟୂର ପେଁଖ, ମୟୂର, ପ୍ରଜାପତି, ମତେ ଏନ୍ତା ଜିନିଷ୍ ମାନେ ହିଁ ବେଶୀ ପସନ୍ଦ ଆସେ। ଇଟା କିନି ସମ୍ବଲପୁରୀ ଶାଢ଼ୀରେ, ସମ୍ବଲପୁରୀ ଡ୍ରେସ୍‌ରେ କିନି ମସ୍ତ ଜଚବା ନି। ଲେକିନ୍ ଇଟା ରେଟ୍ ତ ମୁଇଁ ପଚରେଇ ହିଁ ନାଇଁ ଥିଲି, ଲାଗୁଥିଲା 50ରୁ 80 ଟଙ୍କା ବୋଲିକରି କହୁଥିଲେ। ଆର୍ ଯେନ୍ଟା ଯେତେ ରେଟ୍ ବୋଲିକରି କହିଲେ ହେତେ ଟଙ୍କା ଏଖା। ଲେକିନ୍ ମଙ୍ଗଳସୂତ୍ରରେ ମୋର୍ ମନ୍ ଆସିଥିଲା, ହାୟ ରେ ମଙ୍ଗଳସୂତ୍ର ମୋର୍ ହାର ବାଗି ନାଇଁ ଦିଶୁଛେ। ତାପରେ କିନି ଫେର୍ ଭେରାଇଟି ଅଫ୍ ମଙ୍ଗଳସୂତ୍ର ଥିଲା। ଆମେ ତ ଆଙ୍ଗ୍ଠିରେ ନଚଉଛୁ, ମଙ୍ଗଳସୂତ୍ର ପିନ୍ଧିକରି କାଏଁ କର୍ମୁ ବେନି। ତାପରେ କିନି ପଲେଇ ଆସ୍ନୁ ଇନ କିନି ଆମକେ ପେଚକସ୍ ଗୁଟେ ଘିନବାର୍ ଥିଲା, ତ ଇନ ପେଚକସ୍ ଗୁଟେ ବି ଘିନୁଥିଲୁ। ଆର୍ ଚାହା ଛନା ଗୁଟେ ପଚରାନୁ ଯିନି ବୁଆ ଗୋ, 60 ଟଙ୍କା ବେଲାକେ ଥେଇ ଦିଅ ରେ, ରଖିଦିଅ ନା ବେନୁ। ଚାହା ଛନା ଗୁଟକେ କିଏ ହେଲେ 60 ଟଙ୍କା ଦେଇକରି ଘିନ୍ସି? ହାଁ, ଆମେ ତ ନାଇଁ ଘିନୁ। ତାପରେ କିନି ଫେର୍ ଦୁକାନ ଗୁଟିକେ ଆସ୍ନୁ ଯେ କି ଦୁକାନ ଭଲ୍ ମିଲୁଥିଲା ବୋ, ଆର୍ ତାପରେ ଆମେ ପଟେ ପୁଟା କରି ଘିନି ପକାଲୁ। କାଁ କାଣା ଘିନିଛେ ସବୁ ଜିନିଷଟା ଆପଣମାନଙ୍କୁ ଲାଷ୍ଟରେ ଦେଖବାର୍ ଲାଗି ମିଲବା। ଆର୍ ଏଛନ୍ କିନି ଖାଲି ବସ୍ ଘିନବାର୍ ବିକବାର୍ ଦେଖି ପକେଇଥାଅ। ତ ଲାଷ୍ଟରେ ନାଇଁ ବତାମି ଯେ ମୁଇଁ ଇ ସବୁ ଜିନିଷ୍ ଘିନିଛେଁ ବୋଲିକରି, ନାହେଲେ ମତେ ଜିରବା ବୋଲଛ, ଖାଏଲା ପିଲା ମତେ ତ ଜିରେ ନାଇଁ। ତ ଭିଡିଓଟା ଯଦି ଭଲ୍ ଲାଗୁଛେ କିନି ଗୁଟେ ଲାଇକ୍ କରିଦେବ, ଆର୍ ଯେନ୍ ଯେନ୍ କାଲୀ ପୂଜା ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆଜ୍ ସନ୍ଧ୍ୟା 8 ବଜେ ଦେଖି ଆସ୍ବ। କେ ଗାଁ ଲାଷ୍ଟ ଦିନ ହେଲା, ଶନିବାର ଲାଷ୍ଟ ଦିନ, ଫେର୍ ପଛକେ ନାଇଁ କହେବ ଯେ ଆମକେ ନାଇଁ କହେଲ ବୋଲିକରି। ଇ ଯେନ୍ କ୍ୟୁଟ୍‌ଟେ ଛୁଆ ଗୁଟେ, ଇଟା କାହାର ତ କହ? ମୋର୍ ବାଗି ନାଇଁ ଦିଶୁଛେ, ଲେକିନ୍ ମୋର୍ ନାଇଁ ସେ ବୋ। ମକେ କିନି ଜଣେ କହୁ ବି ଥିଲେ ଏଇଟା ତମର୍ ଛୁଆ କେଁ ବୋଲିକରି, ତ ମୋର୍ ନାଇଁ ସେ ବୋଲିକରି କହେଲି। ତ ସେ ଯେନ୍ ଆମର୍ ମିତ ତାକର୍ ଶଲାର ଝିଅ ଏଟା। ତ ଇନ ତାପରେ କିନି ଅଂଶିକା ଲାଗି କିନି ଡଲ୍ ଗୁଟେ ଦେଖୁଥିନୁ। ତ ଏଇ କୁକୁର ଛୁଆ ଗୁଟେ ମତେ ବଡ଼ା ପସନ୍ଦ ଆସିଥିଲା। ତାରପରେ କିନି ମତେ ଅଂଶିକାକେ ଯେନ୍ଟା ପସନ୍ଦ ଆସିଥିଲା କିନି ସେଟା ମତେ ବିଲକୁଲ ଭଲ୍ ନାଇଁ ଲାଗଲା। ସେ ଷଣ୍ଢ ବାବା ଗୁଟେ ଭଲ୍ ଦିଶୁଥିଲା କି ହଳଦିଆ କଲର୍‌ର, ବିଲକୁଲ ନାଇଁ ବୋଲିକରି କହେନି। ତାପରେ କିନି ମତେ ଗୁଟେ ଛୁଆ ମାନେ ପୁତଲି ଗୁଟେ ମତେ ଭଲ୍ ଲାଗିଥିଲା। ତ ସେଟା କିନି 200 ଟଙ୍କାରେ ପଟେ ପଟେ ଅଥା ହେଇଗନୁ, ମାନେ ନେଇ ଏଖା 250ରୁ 1 ପଇସା କମ୍ ନାଇଁ ହୁଏ। ବାକି ଟେଡି ବିୟର ନିଅ ତମେ, ଟେଡି ବିୟର ତ ଆମର୍ ଘରେ ହେନ୍ତା ହିଁ ପଡ଼ିଛେ, ଆମେ କାଁ କର୍ମୁ ବେନୁ। ଆର୍ କିନି ହେନ ସେ ଖେଲଣା ଗୁଟେ ପାଇନୁ ଯେ ହେଟାକେ କିନି ପତା ନାଇଁ, ଇଚ୍ଛା ହିଁ ନାଇଁ ଲାଗଲା। ବାକି କିଛି ଜିନିଷ୍ ଭଲ୍ ନାଇଁ ଲାଗୁଥିଲା, ବାକି ଦୁନିଆ ସାରା ଜିନିଷ୍ ଥିଲା। ହେ ଯେନ୍ ନାଇଁ କେଁ, ଇଟା ଗୁଟେ ହେଲେ ଧର୍ ବୋଲିକରି କହେଲେ କିନି ଇଟା ବି ନାଇଁ ବୋଲିକରି କହେଲା। ତାର ମନ୍ ଛନ୍ ଛନ୍ ଉଦିଆ ଛନ୍, କାଣା କାଣା ମନ୍ କରୁଛେ। ଦେଖୁଛ, ପିଙ୍କ କଲର୍‌ର ଫେର୍ ମନ୍ କରିଛେ। ଭଗବାନ, ପିଙ୍କ କଲର୍‌ର କିଏ ଷଣ୍ଢ ବାବା ନେସି ଆର୍ ଘରକେ ଯାଏସି ରେ। ବାକି କଲର୍ ଛାଡ଼, ଇଟା ଗୁଟେ ଦେଖ, ଜିବ୍ରା ବାଗି ଦିଶୁଛେ, ଫେର୍ ବି ସେଟାକେ ନେମି ବୋଲିକରି କହେସି। ତ ଲାଷ୍ଟକେ କିନି ମତେ ଗୁଟେ କଣ୍ଢେଇଟେ ମନ୍ ଆସିଥିଲା, ଲେକିନ୍ ସେଟା ବି କିନି ସେ ଲୋକଟା ଯେତେ ରେଟ୍ କହେଲା ଯେ ଲାଷ୍ଟକେ ମୁଇଁ ଥେଇ ଦିଅ ବୁଆ, ନେଇ ନଉ ପଛେ ବେନି। ହେତେ ଫୁଲସନ୍ ଲୋକ୍, ହେତେ ଫୁଲସନ୍, ହେତେ ଫୁଲସନ୍ କାଁ କହନୁ ଯେ 270 ଟଙ୍କା ବୋଲିଥିଲା ଯେ 250 ହେଲେ ଯିକରି ଦେମି ବଏଲା। ଥେଇ ଦେ ମା, ତୋରଟା ତୁଇ ରଖିଥା ପଛେ କଲେ କଲେ ଆମେ ନେଇ ନଉ ବେନି। କେଁ ବଏଲ, ସବୁଆଡ଼େ ତ ବୁଲି ସାରନୁ ନା, କାଲି ମାର ଦର୍ଶନ ତ ନାଇଁ କରାବାର୍ ବୋଲିକରି, ତ ଡେରି ନାଇଁ କର୍ମା, ଚାଲ ଜଲ୍ଦି କରି ଦର୍ଶନ କରି ପଲାମା। ତ ଇନ ଆମେ ପହଞ୍ଚି ଯାଇଥିଲୁ ନା ଦର୍ଶନ କରବାର୍ ଲାଗି। ମତେ କିନି ଡର୍ ଲାଗୁଥିଲା, କେଜାନି କେନ୍ତା ଆଜି ପାସ୍କେ ଯିବାର୍ ଲାଗି। ଫିର୍ ବି କିନି ମୁଇଁ ଦର୍ଶନ ନାଇଁ କରି କରି କେନ୍ତା କରି ଯିମି? ମୁଇଁ ଦର୍ଶନ କରମି, ଆପଣମାନଙ୍କୁ ବି ଦେଖାମି। ତ କେଡ଼େ ସୁନ୍ଦର ଲାଗୁଥିଲା ମନ୍ଦିରଟା, ମତେ ତ ବହୁତ ହି ଭଲ୍ ଲାଗୁଥିଲା। ଆରୁ ଇଟା କିନି ମନ୍ଦିର ଅଲରେଡ଼ି ବନା ହେଇଛେ ଇଟା। ତ ଏଇ ଯେନ୍ ପଡ଼ିଆରେ କିନି ଏବେ ନାଟ୍ ବି ହେବା, ତ ଆମେ କିନି ଟିକେ ଦର୍ଶନ କର୍ମା, ଭିତରକେ ପଲେଇ ଯିମା ବେନୁ। ଦୁଇ ସାଇଡ୍‌କେ କିନି ମୀନା ବଜାର ବସିଛେ, ଗୁଟେ ଆଡ଼େ କିନି ବଜାର ବସିଛେ, ତ ଗୁଟେ ଆଡ଼େ ରେହେଟି ଦୁଏଲ ମାନେ ବି ଅଛେ। ଆପଣମାନେ କେନ୍ ଆଡ଼କେ ଯିବାର୍ ଲାଗି ପସନ୍ଦ କରବେ? ଦୁଲି ବସବାର ଅଛେ କେଁ? ଜଲ୍ଦି ପଲେଇ ଆସ ପରେ, ଆଜ୍ ଗୁଟେ ଦିନ ଲାଷ୍ଟ ଅଛେ। ଅଂଶିକା ବି ଇନ କାଣା ଗୁଟେ ଘିନିଛେ, ପାସ୍କେ ଗଲେ ଆପଣମାନଙ୍କୁ ଘରକେ ଗଲେ ଦେଖାମି। ଆଉ ଇନ ଦର୍ଶନ ଟିକେ ବି କରି ପକନ୍। ଆପଣମାନଙ୍କୁ ଭଲ୍ ଲାଗଲା କେଁ? ଦୟା ଯୁଗର ଏହି ଅକୁହା ରାମାୟଣ, କାହା ପାଇଁ ବନବାସ ଗଲେ ପୁରୁଷୋତ୍ତମ, କାହିଁକି ହୋଇଲା ସୀତାର ହରଣ? ଭକ୍ତ ପାଇଁ, ଭକ୍ତ ପାଇଁ ସେ ଭଗବାନ, ଭୋଗିଲେ ଯେ କେତେ ଦୋଷ। ଭକ୍ତ ପାଇଁ ସେ ଭଗବାନ, ଭୋଗିଲେ ଯେ କେତେ କଷ୍ଟ। ସ୍ୱଆଶାରେ ବଚନ ଶୁଣିଲ, ଚକିତ ହୋଇଲେ ରାଣୀ। ଓ, ଚକିତ ହୋଇଲେ ରାଣୀ। ସ୍ୱଆଶା ବୁଲି ବୁଲି କରି ପୁରା ଅଥା ଲାଗିଗଲା। ସେତ୍କି ବେଲକେ କିନି ଦର୍ଶନ ସାରିଦେଲୁ, ଆମେ ଘରକେ ପଲେଇ ଆସିଲୁ ଭାତ୍ ଟିକେ ଖାଇଦେମା ବୋଲିକରି। ଇନ ଅଂଶିକା ତାର୍ ସବୁ ଖୁରିଗିନାକେ ବାହାର କରିଛେ, ଗ୍ୟାସ୍ ବସେଇ କରି ଚାହା ବନଉଛେ। ରାତିର୍ ବେଲା ଆମେ ଭାତ୍ ଖାଏମୁ କି ଚାହା ପିଇମୁ କହ ତ ସଭେ? ତ ଇନ କିନି ସବୁ ଜିନିଷ୍‌କେ ବାହାର କରି କରି ଖେଲି ବଇଛେ। ଆମେ ସବୁ ଇଟା ଭାତ୍ ଭୁତା ସବୁ ଖାଇଦେମା, ତାର୍ ପରେ ଫେର୍ ବୁଲି ପଲାମା। କାଣା ଘର୍ ପାଖେ ହଉଛେ ଆର୍ ଆମେ ବୁଲି ନାଇଁ ଯିମୁ, ହେନ୍ତା କେନ୍ତା ହେବା? ତ ଇନ କିନି ସବୁ ଜିନିଷ୍ ଟିକେ ବାହାର କରିକିରି କେନ୍ତା ଖେଲୁଛେ ଦେଖୁଛ କିନି। ଆମେ ହେଲେ କମ୍ ଥିଲୁ କେଁ? ନଡ଼ିଆ କାଞ୍ଚି ଥି ନାଇଁ ଖେଲୁଥିଲୁ? ଏବେ ଆଡଭାନ୍ସ ଛୁଆ ବେଲକେ ଆଡଭାନ୍ସ ଖେଲ୍ ଖେଲୁଛନ୍। ତାପରେ ଆମେ ଫେର୍ ଥରେ ବୁଲି ଆସିଥିନୁ ଦେଖବାର୍ ଥି କିନି। ପଇସା ଲାଗ୍ସି ବୋଲଛ, ପଇସା ତ ବିଲକୁଲ ନାଇଁ ଲାଗେ। ଆମେ ହେଥିଲାଗି କିନ୍ଦ୍ରି କିନ୍ଦ୍ରି ସବୁ ଦେଖି ଦଉଛୁଁ। ଆଏଜ୍ ନାଇଁ ଦେଖଲ ବେଲେ କିନି ଆର୍ ଦେଖି ବି ନାଇଁ ପାର, ସବୁ ଆଏଜ୍ ସରିଯିବା। ତ ଜଲ୍ଦି କରି ଆସ ଆଏଜ୍ ସନ୍ଧ୍ୟା ଥି, ହେଲା। ତ ଇନ କିନି ଆମେ ସବୁଆଡ଼େ କିନ୍ଦ୍ରି କିନ୍ଦ୍ରି ବୁଲୁଥିଲୁ। ଇଟା କଲମ୍ ଏ କି ସିସା ଏ କି କାଣା ଏ ଯେ ମୁଇଁ ବୁଝି ନା ପାରେ। ତାପରେ କିନି ଇନ ବହୁତ ସାରା ଜିନିଷ୍ ଥିଲା, ଯେନ୍ତା କି ଭେଣ୍ଟି ଥିଲା, କାନର୍ ଥିଲା, ଚୁଡ଼ି ଥିଲା, ଏନ୍ତା ସବୁ ଜିନିଷ୍ ଥିଲା। ତାପରେ କପ୍ ପ୍ଲେଟ୍ ମାନେ କିନି ଇନ ଦେଖବାର୍ ଲାଗି ଆସିଥିନି। ପଇସା ତ ନାଇଁ ଲାଗେ, ଲେକିନ୍ ଦେଖବାର୍ ଥି କାଣା ଅଛି। ଆପଣମାନେ ବି ଦେଖି ପକନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ୍ ମାନେ ଥିଲା, ଆର୍ ବହୁତ ସାରା କିନି କପ୍ ମାନେ ଥିଲା। ମତେ ତ ପସନ୍ଦ ବି ଗୁଟେ ଆସିଥିଲା, ଆରୁ ଫେର୍ ଭାବଲି ଯେ ଇଟା ନେଇକରି ହେଲେ ଯିମି, କାଁ କରମି? ଘରେ ତ ଛୁଆମାନେ କାଚି କାଚି କୁରା କରି ଖେଲି ଦେବେ। ଆରୁ ତାପରେ ଇଟାକେ ଫେର୍ ଆମେ ତ ଘରେ ୟୁଜ୍ କରୁନାଇଁ, ଲୋକ୍ କେବକେ ଆସବେ ଯେ କେନ୍ ଦେଖିଛେ। ହେନ୍ତା ତ ଘରେ ବହୁତ ସାରା ଅଛି, ଥେଇ ଦିଅ ବେନି। ଗୁଟେ ଗୁଟେକେ 30-30 ଟଙ୍କା ବୋଲୁଥିଲା। ଆପଣମାନେ ଜାନସନ୍ କି ହେଟାର କେତେ ଟଙ୍କା ରେଟ୍ ଯେ? ତ ଯେନ୍ ଦୁକାନେ ଦେଖବ କିନି ଇଛନ୍ ପୁରା ଭିଡ଼୍, ଆର୍ ଛନେ କିନି ପୁରା ଖାଲି ଥିଲେ, ଖାଇକରି ଆସ୍ଲା ବେଲକେ କିନି ପୁରା ଭିଡ଼୍। ତାପରେ ଆମେ ଚପଲ ଦୁକାନରେ ଟିକେ ବାକି ଅଟକିଥିନୁ, ଦେଖବାର୍ ଥି କିନ ପଇସା ଲାଗ୍ସି, ହେଇ କଥା ଭାବି ଭାବି କରି। ତାପରେ କିନି ଆମେ ଦେଖିଲୁ ଯେ କିନି ହେନ୍ତା ଆମକେ କିଛି ଖାସ୍ ତ ପସନ୍ଦ ଆସ୍ଲାନି, ଆର୍ ଆମକେ ଘିନବାର୍ କେନ ଅଛି ଯେ। ଆଜକାଲ୍ ଯେନ୍ଟା ମନ୍ କଲେ ପରେ ଅନଲାଇନ୍ ମଗେଇ ପକଉଛୁଁ, ଆମେ କେନ୍ ଯାତ୍ରା ପତର୍‌କେ ଆର୍ ୱେଟ୍ କରି କରି ଅଛୁଁ ବୋଲୁଛ କାଏଁ? ତାପରେ କିନି ଇଆଡ଼କେ ଇଟା ଥିଲା ନେଇକେ, ବ୍ରେକ୍ ଡ୍ୟାନ୍ସ ଥିଲା, ତାପରେ ସେ ଯେନ୍ ଟ୍ରେନ୍ ଥିଲା, ତାପରେ ଡଙ୍ଗା ଥିଲା, ମାନେ ଝୁଲବାର୍ ଝୁଲା ମାନେ। ଆରୁ ବାକି ଲୋକ୍ ହେଲେ କମ୍ ଅଛନ୍ କେଁ, ଝୁଲବାର୍ ଲୋକ୍ ଝୁଲି ପକଉଥିସନ୍ ପରେ ଆମେ ଖାଲି ଦେଖୁଥିସୁଁ ହାଁ ଫାରି ଫାରି କରି। ଆଉ ଇନ ଦେଖଲା ବେଲକେ କିନି ମୁଡ୍ ଏନ୍ତା କିନ୍ଦ୍ରାସି ଯେ କାଣା କହେମି। ବୁଆ ଗୋ, ଖାଇଲାଟା ସବୁ ବାହାରି ଆସ୍ବା ଇଛନ୍ ବାଗି ଲାଗୁଥିଲା ମତେ, ସତେ, ସିରିୟସଲି। ତାପରେ କହେଲି, ଚାଲ ଗୋ ମିତନି, ଲକେ ଆର୍ ନାଇଁ ଥାଉଁ ନା, କେନ୍ ଆଡ଼େ ଗୁଟେ କିନ୍ଦ୍ରି ପଲାମା ପଛେ ବୋଲି। ଖାଇବାର୍ ପିଇବାର୍ କିନି ହେନ୍ତା ଇନିକେ କିଛି ବି ନାଇଁ ବସାଇଥିଲା, ଖାଲି ମଥୁରା କେକ୍ ଗୁଟେ ଥିଲା। ଆର୍ ସେ ଆଡ଼କେ ଥିଲା ବୋଲେ ତ ସବୁ ଖାଇବାଟା ମଞ୍ଚୁରିଆନ୍, ଚାଉମିନ୍, ଚିକେନ୍ ପକୋଡ଼ା, କାଣା କାଣା ସବୁ ଏନ୍ତା ଜିନିଷ୍ ମାନେ ଥିଲା। ତ ଭାତ୍ ଦୁରା ଖାଇ ଦେଇଛେଁ ବେଲକେ ମତେ ଆର୍ କିଛି ଖାଇବାକେ ମନ୍ ନାଇଁ ଲାଗଲା। ତ ହରେକ୍ ମାଲ୍ ଯେନ୍ ଜାଗାରେ ମିଲବା ସେ ଜାଗାକେ ଯିମା ଚାଲ ବେନୁ। ତ ଇନ ଆମେ ପଲେଇ ଆସ୍ନୁ ହରେକ୍ ମାଲ୍। ଗୁଟେ 10 ଟଙ୍କା ଥିଲା, ଗୁଟେ 20 ଟଙ୍କା ଥିଲା। ହରେକ୍ ମାଲ୍ ଯେନ୍ ଜାଗାତେ ଆର୍ ମେହେଜି ଟୁକେଲ୍ ସେ ଜାଗାତେ ହେନ୍ତା ତ ହେଇ ନାଇଁ ପାରେ। ତାପରେ ଇନ କଟା ଚାମୁଚ୍ ତିନ୍ଟାକେ 20 ଟଙ୍କା ଥିଲା ଜିନିଷ। ଏ ଯେନ୍ ଗିନା ମାନେ କିନି ଆମେ ଦେଖୁଥିଲୁ, ଏଟା 20-20 ଟଙ୍କା। ଏଟା ହରେକ୍ ମାଲ୍ ଯେନ୍ଟା ନେବ ବେଲେ 20 ଟଙ୍କା, ଯେନ୍ଟା ନେବ ବେଲେ 10 ଟଙ୍କା। ଏଟା ଆରୁ ଇଟା କମ୍ ବେଶୀ କିଛି ହେଇ ନାଇଁ ପାରେ ହେଲା। ତ ଇନ କିନି ସବୁ ଜିନିଷଟା ଆମେ ଦେଖୁଥିଲୁ, ଆରୁ ତମେ ଯେନ୍ଟା ମନ୍ ଲାଗୁଛେ ନିଅ। ତାସ୍ନି ନିଅ, ଗିନା ନିଅ, କ୍ଲଚର୍ ନିଅ, ଡବା ନିଅ, ଚାମୁଚ୍ ନିଅ, କପ୍ ନିଅ, ପ୍ଲେଟ୍ ନିଅ, ଯାହା ନଉଛ ନିଅ, ବାକି 10 ଆର୍ 20। ତ ତାପରେ ମୁଇଁ ବି ଗୁଟେ ଯୁଡ଼େ ବାଛି ପକାଲି ଗିନା, ଆରୁ ମତେ ବି ମନ୍ ଲାଗ୍ଲା, ଯେହେତୁ କିନି ମୋର୍ ପାଖେ କାଁଚର ଥେଇବା, ବାକିଟା ବି ଥିବା, ବାକି ଫେର୍ ବି କିନି ମତେ ମନ୍ ତ ଲାଗ୍ବା ଏଖା। ତାପରେ ଛୋଟିଆ ମୋଟିଆ ଜିନିଷ୍ ମାନେ ତ ହରେକ୍ ମାଲ୍ ନିକେ କିନି ଆମେ ବାଛୁ ବାଛୁ କେତେବେଲେ 1000 ଟଙ୍କାର ବି ବାଛି ପକାସୁଁ, ଆମକେ ମାନେ ଟାଇମ୍ ଟେବୁଲ୍ କିଛି ଜନା ହିଁ ନାଇଁ ପଡ଼େ। ତ ଇନ ଆମେ ସବୁ ଜିନିଷଟା ବାଛା ବୁଛି କରୁଥିଲୁ। ତନ୍ଦ୍ରା କେଁ ହଉଛ? ଘରକେ ଗଲେ ନାଇଁ ଦେଖାମି ମୁଇଁ କାଣା କାଣା ଆଇଛେଁ। ସକାଲେ ଭିଡିଓ ଦେଖିକରି ପରେ 4 ବଜେ ଠୁଣଉଁ ଆରୁ। ଇନ ତାପରେ 10 ଟଙ୍କିଆ ସାମାନ୍ ମାନେ ମୁଇଁ ବାଛି ଦେଇଛେଁ, ଯାହାକେ ଯେତେ 10-10 ଟଙ୍କା, ଯାହା ଘିନୁଛ 10 ଟଙ୍କା ପରେ। ହେଥିର୍ ଲାଗି ମୁଇଁ ବି ଘିନି ପକାଲି 10-10 ଟଙ୍କା ଦେଇକରି କମ୍ଟେ ଜିନିଷ୍ ଘିନି ପକେଇଛେଁ ବୋଲଛ। ଇଟା ଗୁଟେ ପାଏନ୍ ଛନା ଏ କି ତେଲ୍ ଛନା ଏ ଯେ ମୁଇଁ ବି ନାଇଁ ଜାନେ। ଯେନ୍ ଛନା ଗୁଟେ ବି ଏ ଛନା ଏ, ବାକି ଆମର୍ ଘରେ ତ ପାଇପ୍ ହେ ନାଇଁ ନା, ତ ଲଗାମୁ କେନ? ଆର୍ ଯେନ୍ ପାଇପ୍ ଅଛେ ହେନ କାମ୍ ନାଇଁ ଦିଏ। ତାପରେ ଆମେ ଲାଷ୍ଟରେ ରଖିଦେଲୁ। ଆଉ ଇନ କିନି ସବୁ ଜିନିଷଟା ଆମେ ବାଛି ପକେଇଥିଲୁ। ମୁଇଁ ତ କେତନି କେତେ ଜିନିଷ୍ ବାଛି ଦେଇଛେଁ ଯେ କାଣା କହେମି, ଛୋଟ୍ରୁ ବଡ଼୍ ଯାହା ଦିସ୍ଲା ମୁଇଁ ପରେ ରଖି ପକେଇଛେଁ। ଆର୍ ଦିନ ଆସି ପାର୍ମା ନାଇଁ ଆସି ପାର୍ମା ହେନ୍ତା ଭାବିକରି। ତ ଚାଲ ଫିର୍ ଯିମା। ପୁରା ପୁରା 300 ଟଙ୍କା ହଜମ୍ କରିଦେଲୁ ଦୁକାନେ ଆରୁ ଆମେ ପଲେଇ ଗଲୁ ନାଟ୍ ଦେଖବାର୍ ଲାଗି। ତ ଇନ ଦେଖ, ପୁରା କେତେଟେ ସାମାନ୍ ମୁଇଁ ଘିନି ପକାଲି, 300 ଟଙ୍କା ଫେର୍ ହେଇଗଲା। 10 ଟଙ୍କା ଆର୍ 20 ଟଙ୍କା ଯଦି 300 ହେଇଛେ ବଏଲେ କେତନି କେତେ ସାମାନ୍ ମୁଇଁ ଘିନି ପକେଇଥିମି। ଘରକେ ଗଲେ ନାଇଁ ଦେଖାମି। ଆଜ୍ଞା। ଆଉ ସମୟ ନଷ୍ଟ କରୁଛୁ କାହିଁକି? ଶୀଘ୍ର ସେ ଉପାୟଟା ମୋତେ ମୋ ସମ୍ମୁଖରେ ପ୍ରକାଶ କର। ଏ ଭଣମାନେ ମଧ୍ୟ ରସଭରା ପୁଷ୍ପ ଦେଖି କେମିତି ରସ ଶୋଷି ନେଉଛନ୍ତି। ଆରେ ମୁଁ ପାଗଳ ଭାବି, ଆରେ ଜାନା, ମୋ ସୁନା ଭାଇଟା ପରା। ଆରେ ଫୁଲେ ଫୁଲେ ଆଲି ଉଡ଼ି ବୁଲି ଅଛି ମଧୁପାନ, ଅଛି ମଧୁପାନ। ଜୀବନେ କରି ଜଗତର ଧନ୍ୟ ହେ ଚତୁର ମନ, ଧନ୍ୟ ହେ ଚତୁର ମନ। ଫୁଲେ ଫୁଲେ ଉଡ଼ି ବୁଲେ ଅଛି ମଧୁପାନ, ଅଛି ମଧୁପାନ। ଜୀବନେ କରି ଜଗତର ଧନ୍ୟ ହେ ପହେଲା ବତ ତ ମୁଇଁ କେନ୍ତା ଦିଶୁଛେଁ? ଚଷମା ମତେ ସୁଟ୍ କରୁଛେ କାଁ ଯେ? ଇଟା ମୋରଟା ନାଇଁ, ସବୁ ଦେବରଟା, ଖାଲି ମୁଇଁ ଆପତ୍ତି କରିଦେସି। ତ ମୁଇଁ କିନି ଏତେ ସାମାନ ଆନିଛେଁ, ଏଇଟା ସବୁ। ଆରୁ ଆମେ ଯଦି କେନ୍ ଯାତ୍ରା ଦେଖି ଯାଉଛୁଁ, କେନ୍ ଜାଗାରେ ଆମର୍ ନଜର ଥିସି କହ ତ? ମୀନା ବଜାରର ପୁରା ଏରିଆ ଭିତରେ ହରେକ ମାଲ ଉପରେ ହିଁ ଆମର୍ ନଜର ଥିସି। ସେ ଭିତରୁ ତମେ ବାଛି କରି ଯଦି ଭଲଟା ଘିନି ପାରୁଛ ତ ଭଲ୍ କଥା, ନାଇଁ ଯଦି ଘିନୁଛ ତ ନାଇଁ କଥା। ସବୁ ଜାଗାରେ ସମାନ ହିଁ ମିଲୁଛେ ବୋଲି ନାଇଁ ଭାବ। କିଛି ଜିନିଷ୍ ମହେଙ୍ଗା ମିଲସି, କିଛି ଜିନିଷ୍ ଶସ୍ତା ବି ମିଲସି। ତ ଇଟା ମୁଇଁ କିନି 20 ଟଙ୍କା ଦେଇକରି ଆନିଛେଁ, ଆରୁ ଇଟା ଫେରିବାଲା ମାନକର୍ ନିକେ 25-30 ଟଙ୍କା ନେସି। ଯେନ କି ମୁଇଁ କଲଗେଟ୍, ବ୍ରସ୍, ସାବୁନ ରଖବାର୍ ଲାଗି ଇଟା ଗୁଟେ ମତେ ଭଲ୍ ଲାଗଲା ତ ଆନି ପକେଇଛେଁ। ତାରପରେ କିନି ଏତ୍କି ସାରା ସାମାନ, ଏତ୍କି ସାରା ସାମାନ ଆନିଛେଁ। ଗୁଟେ ଗୁଟେ କରି ସବୁ ଦେଖାମି, ମୀନା ବଜାରରୁ ମୁଇଁ କାଣା କାଣା ଘିନିଛେଁ। ଯେନ୍ଟା ଅଲଗ୍ ଅଲଗ୍ ସେ ଘିନିଛେଁ, ହେଟା ହିଁ ବତଉଛେଁ। ହେଟା 20 ଟଙ୍କିଆ ଜିନିଷ୍, ଆରୁ ଇଟା 50 ଟଙ୍କା। ଆମର୍ ନନୀ ଘରଟା ଗୁଟେ ହଜି ଯାଇଥିଲା, ତ ଉଟା ଆନି ଦେଇଛେଁ ମୁଇଁ। ମାନେ ଆମେ ହଜେଇଥିନୁ ଆକ୍ଚୁଆଲି। ତାପରେ ଏନ୍ତା ଯେନ୍ ଡାଲା ନାଇଁ କେଁ, କେତେ ଟଙ୍କା ପଡ଼ସି କହେବେ? ଆମେ ଇନ କିନି 20-20 ଟଙ୍କା ନେସି, ତ ମୁଇଁ ଭାବଲି 10-10 ଟଙ୍କାରେ ମିଲୁଛେ, କାଏଁ ଯେ ନାଇଁ ନେମି। ତ 10 ଟଙ୍କିଆ ଜିନିଷ୍। ଚାଲ ଫେର୍ ଆରମ୍ଭ କରମା ସପିଂ। ପହେଲା ତ ପନିଆ ଦୁଇଟା ଆନିଛେଁ, ଇଟା 10-10 ଟଙ୍କାରେ ହିଁ ମିଲସି, ଆପଣମାନେ ବି ଜାନିଛନ୍, ମୁଇଁ ବି ଜାନିଛେଁ। ବାକି ସୁବିଧା ଜିନିଷଟେ, ହାୱା ଖାଇବା ଲାଗି ପଙ୍ଖାଟେ। ଦେଖ କେତେ ମସ୍ତ ହାୱା ଆସୁଛେ। କେବେ କେବେ ଲାଇଟ୍ ପଲେଇ ଗଲେ ମୁଇଁ କମ୍ ସେ କମ୍ ଧୁକା ତ ଖାଇ ପାରମି। 10 ଟଙ୍କା। ତାପରେ ଇଟା କିନି ଫେରିବାଲା ମାନେ ଆନଲେ 20 ଟଙ୍କା ନେସନ୍, 100 ପିସ୍ ଥିସି। ଇଟା 10 ଟଙ୍କାରେ ମିଲଲା, ତ ମୁଇଁ ଗୁଟେ ଆନି ପକାନି। ତାପରେ ଦୁଇଟା ଚଖୁ, ଯେନ୍ଟାକି ଆମର୍ ଘରେ ସବସେ ଜରୁରୀ ଜିନିଷ୍, ବହୁତ ହସ୍ସି। ତାପରେ ଇଟା ହଉଛେ ପ୍ଲାଷ୍ଟିକର ଗ୍ଲାସ୍, ମାନେ ବୋଲ୍, ଯେନ୍ଟାକି 10-10 ଟଙ୍କା ପଡ଼ିଛେ। ପ୍ଲାଷ୍ଟିକ ବୋଲେ ପୁରା ଷ୍ଟ୍ରଙ୍ଗ ବାଲା ପ୍ଲାଷ୍ଟିକ ଏ, ଯେନେ କି ଆମେ ଆଇସ୍କ୍ରିମ୍ ବି ଖାଇ ପାରମା କି କିଛି ଚଟନି ବି ଖାଇ ପାରମା। ତ ଇଟା ମୁଇଁ ଆନିଛେଁ 10 ପିସ୍। ତାରପରେ ଇଟା ଯେନ୍ ଗିନା ନାଇଁ କେଁ, ଇ ଗିନା କେତେ ଟଙ୍କା ଲେଖାତି ମିଲସି ଯେ ତ ମୁଇଁ ନାଇଁ ଜାନେ। ମତେ ଲାଗୁଛେ 20-25ଟି ହିଁ ମିଲୁଥିବା, ତ ମୁଇଁ 20-20 ଟଙ୍କା ଦେଇକି ଚାର୍ ପିସ୍ ଆନି ପକେଇଛେଁ। ବ୍ରଶଟେ ଆନିଛେଁ, ଶସ୍ତା ମିଲୁଥିଲା ବେଲକେ, 10 ଦିନ ତ ଯିବା ହେଲେ 10 ଟଙ୍କିଆଟା ବୋଲିକରି। ଇଟା ପଚରା ନିଜେ କିନି ହରିଆ ଗୁଟେକେ, ଇଟା ଗୁଜିଆ ବନାବାରଟା, ସିଙ୍ଗଡ଼ା ବି ବନେଇ ପାରବ। କେତେ ଟଙ୍କା ବେଞ୍ଚି, 20 ଟଙ୍କାରୁ ମରିଯିମି ବଏଲା, ହରେକ ମାଲ ନିକେ ଗଲାକେ 10 ଟଙ୍କା ମିଲିଗଲା, ତ ମୁଇଁ ଗୁଟେ ଆନି ପକାନି, ଗୁଟେ ହିଁ କାଫି ବଲା ତ ବନାବାର ଲାଗି ହେଲା। ତ ଏତ୍କିଟା ମୁଇଁ 10 ଟଙ୍କିଆ ସାମାନ ଆନିଛେଁ। ବସ୍ ଦୁଇଟା ଜିନିଷ୍ 20 ଟଙ୍କିଆଟା। ଆରୁ ଇଟା କିନି ଚାହା ଛନାଟେ, ଇଟା ଦେନି 10 ଟଙ୍କା। ତାପରେ ଇଟା ଗୁଟେ ଦେନି 20 ଟଙ୍କା। ଇଟା ଗୁଟେ ଯେନ୍ ମିକ୍ସ କରବାଟା, ଇଟା ଗୁଟେ ମତେ 20 ଟଙ୍କା ପଡ଼ଲା। ଆଉ ଇଟା କେତେ ଟଙ୍କା ପଡ଼ିଥିବା କହ? 30 ଟଙ୍କା ପଡ଼ଲା ମତେ। ତ ଏଇ ସବୁ ଜିନିଷ୍ ମୁଇଁ ସପିଂ କରିଥିଲି, ଆପଣମାନଙ୍କୁ କେନ୍ତା ଲାଗଲା ବତାବେ ପ୍ଲିଜ୍। ହଁ, ମୁଇଁ ଏନ୍ତା ହିଁ କଥା ହେସି, ଆଉ ମୁଇଁ ଏନ୍ତା ହିଁ ମୋର୍ ଭିଉଅର୍ସ ମତେ ଦେଖସନ୍। ଯାହାକି ଯଦି ମୁଇଁ ନର୍ମାଲ କଥା ହେଲେ, ସିରିୟସ୍ ମୁଡ୍ରେ ମତେ ଦରକାର ଦେଖବାର୍ ଲାଗି ବେଲେ, ସେମାନେ ମତେ ଘରକେ ଆସବେ। ମୁଇଁ ପୁରା ସିରିୟସ୍ ମୁଡ୍ରେ ହିଁ ଥିସି ସବୁବେଲେ। ହସି ମଜାକ ଜିନିଷଟା ମୋର୍ ମୁହଁରୁ ନାଇଁ ବାହାରେ, ପୁରା ସିରିୟସ୍, ଯେନ୍ତା କି ମତେ ଜର୍ ବେମାର ହେଇଛି ବାକି। ଆଉ ଯେମାନେ ତମ ଭିଡ଼ିଓ ତେ ଦେଖୁଛନ୍, ସେମାନେ କହେବେ ମୁଇଁ ବହୁତ ହସମୁଖଟା ବୋଲି, ଲେକିନ୍ ମୁଇଁ ବିଲକୁଲ ନାଇଁ, ପୁରା ହିଟଲର ଦିଦି। ଆଉ ଇ ୱାଚ୍ଟେ ଘିନିଛେ ବଲ ତ, ହାତ ଘଣ୍ଟା, ଯେନ୍ଟା କି ହେଟା ବି ମୁଇଁ ଡରାମି। ଚଷମା ବି ମୁଇଁ ହିଁ ଡରାଲି। ଭଲ୍ ଲାଗୁଛେ ନା? ମତେ ଭଲ୍ ଲାଗଲା ବୋଲି ଆନା ବଇନି ମୁଇଁ। ଯାତ୍ରା ଦେଖି ଯିବ, ପଇସା ନାଇଁ ସରେ ବୋଲଛେ, ପଇସା ସରସି ୟାର, ବହୁତ ପଇସା ସରସି। ତ ବାଏ ବାଏ ସବକି, ଫିର୍ ଗୁଟେ ଭିଡ଼ିଓ ଦେଖା କରମି।